ଜୁହାର, ଜୟ ମା ସମଲେଇ। ଆସୁନ୍, ଆଜି ଆମେ ଗୁଟେ ସିଜନାଲ ଜିନିଷଟେ ବନାମା, ମୁନଗା ଫୁଲ୍। ଇଟା ସବୁବେଲେ ନାଇଁ ମିଲେ, କେଭେ କେଭେ ମିଲସି। ତ ଇଟା ବନାବାର୍ ଲାଗି ପହଲା ଆମେ ଗୁଟେ କଢ଼େଇଥି ପାଏନ୍ ଗରମ କର୍ମା ଆଉ ମୁନଗା ଫୁଲ୍ ମାନକୁ 5 ମିନିଟ୍ ଲାଗି ଫୁଟେଇ ଦେମା। ଏନ୍ତା କଲେ ଯେନ୍ ମୁନଗା ଫୁଲ୍ ଟିକେ କସା ଲାଗୁଥିସି, ସେଟା କମି ଯାଏସି। 5 ମିନିଟ୍ ଭଲସେ ଫୁଟି ଗଲା ପରେ ତାକେ କାଢ଼ି ଆନମା ଆଉର୍ ସେହି କଢ଼େଇଥି ଆମେ ଗରମ କରି କରି ତେଲ୍ ଟିକେ ପକାମା। ତେଲ୍ ଭଲସେ ଗରମ ହେଇଗଲା ପରେ ତାରପରେ ଜିରା ଟିକେ ପକାମା। ଜିରା ଟିକେ ଫୁଟି ଗଲା ପରେ କଞ୍ଚା ମିର୍ଚା ଗୁଟେ ପକାମା। ତାରପରେ ଉଇଲ୍ ଛୋଟ ଛୋଟ କରି କାଟି କରି ପକାମା ଆଉ ତାହାକେ ଟିକେ ଭଲସେ ଭାଜି ଦେମା। ତାରପରେ ପାତଲଘଣ୍ଟା ଗୁଟେ ପକାମା ଆଉ ଭଲସେ ଭାଜି ଦେମା। ଆଉ ଗୁଟେ ଷ୍ଟେପ୍ ମୁଇଁ ଟିକେ ଭୁଲି ଗଲି ସୁଟିଂ କରବାର୍ ଲାଗି। ଇଟା ବନାବାର୍ ଲାଗି ଆମକୁ ଆଲୁ ଗୁଟେ ଆର୍ ବାଇଗଣ ଗୁଟେକେ ବି ଟିକେ ଭଲସେ ଭାଜବାର୍କେ ପଡ଼ବା, ସେଟା ମୁଇଁ ଭାଜି କରି ରଖିଥିଲି। ତାରପରେ ପାତଲଘଣ୍ଟା ଟିକେ ଭଲସେ ଭାଜି ହେଇଗଲା ପରେ ସେଥି ନୁନ୍ ଟିକେ ପକାମା ଆଉ ତାପରେ ହଲ୍ଦି ଟିକେ ପକାମା। ତେହେରୁ ଆଉ ଥରେ ଭଲସେ ତାହାକେ ଘାଣ୍ଟି ଦେମା। ତାରପରେ ଯେନ୍ ମୁଇଁ ସୁଟିଂ କରବାର୍କେ ଭୁଲି ଯାଇଛେଁ, ଆଲୁ ଆଉ ବାଇଗଣକେ ଭଲସେ ଭାଜି କରି ରଖିଥିଲି, ସେ ଆଲୁ ଆର୍ ବାଇଗଣକେ ଇନ ପକେଇଦେମା। ଆଉ ସେଟାକେ ଭଲସେ ଟିକେ ଘାଣ୍ଟି ଦେମା। ତାରପରେ ଯେନ୍ ମୁନଗା ଫୁଲ୍ ମାନକୁ ଆମେ ଫୁଟେଇ କରି ରଖିଥିଲା, ସେଟା ଭଲସେ ଚିପି କରି ଇନ ପକେଇଦେମା। ଆଉ ତାହାକେ ଭଲସେ ଟିକେ ଘାଣ୍ଟି ଦେମା। ଆଉ 2-3 ମିନିଟ୍ ଢାପି କରି ରଖିଦେମା। ତାରପରେ ଆପଣଙ୍କର ମୁନଗା ଫୁଲ୍ ଭଜା ରେଡି ହେଇଯିବା। ଏନ୍ତା ଭିଡ଼ିଓ ଦେଖବାର୍କେ ଆମର୍ ଚ୍ୟାନେଲ୍କେ ନିଶ୍ଚୟ ସବସ୍କ୍ରାଇବ୍ କରବେ।